ସମସ୍ତେ ଭଲ୍ ଥିବେ। ଆଉ ଆଜିର ଭିଡିଓଟା ଏନୁ ଷ୍ଟାର୍ଟ କରିନେଲି ଆଜକା। ତ ଦେଖୁନ୍ ମୋର୍ ଭିଡିଓ। ଇହାଦେ ଶୁଇକରି ଉଠିଛେଁ। ଆଉ ଝୁମରା ନୁହେଁ ଛାଡ଼େ, ଇଟା କପଡ଼ା ନେଇଥି ବେଲେ ଉପରକେ ଆସଲି ବେଲେ ଇଟା କପଡ଼ାକେ ନେଇ ଯାଉଛେଁ। ତ ଆଜ୍ କାଁ କାଣା ବନଉଛେଁ ଯେ ଦେଖ, ଇଟା ଟିଫିନ୍ ଥି ବନଉଛେଁ ଚୁଡ଼ା ଉପମା। ବାବୁ ଏ ଚୁଡ଼ା ନେମି ବଏଲା ବେଲେ ଚୁଡ଼ା ଉପମା କରୁଛେଁ। ପିଆଜ୍ ଆଉ ଟମାଟର୍ ଦେଇକରି। ମୁଗଫଲି ନାଇଁ ଖାଏ ବେଲେ ନାଇଁ ଦିଏଁ ତାର୍ ଥି। ତାର୍ ବାପା ଯେନ୍ ଦିନ ଖାଏଲା, ହେ ଦିନ ଦେସି, ସେଟାକେ ଅଲଗେଇ ନେସି ଆଉ ତାହାକେ ଦେସି। ଆଉ ଇଟା ବିମ୍ ଆଲୁ ଭଜା କରିଛେଁ, କୁବି ଶାଗ୍ କରିଛେଁ, ଆଉ ଏଟା ଚନା ଆଲୁ ସିଝେଇ ରଖିଛେଁ, ତରକାରୀ କରମି ଇଟା ଲାଲ୍ ଚନା। ଲାଲ୍ ଚନାକେ ଉଚଲେଇ କରି ବେସନ୍ କଲେ ବି ଭଲ୍ ଲାଗ୍ସି ତରକାରୀ। ବାକି ଚନା ହେତ୍କି ଭଲ୍ ନାଇଁ ଲାଗେ ଯେ, ତାର୍ ବାପା ଲାଲ୍ ଚନାକେ ବେଶୀ ପସନ୍ଦ କରସନ୍, ଭାଜ୍ଲେ ଖାଏସନ୍ ବେଲେ ହେଇ ନାଇଁ ଭାଜେ ବଏଲି ଆଉ ତରକାରୀ କରିଛେଁ ଏଟା, କେନ୍ତା ଲାଗ୍ବା ବୋଲି। ଆଉ ସେଥି ମିଲ୍ ମେକର୍ ଯୁଗୁଡ଼େ ଫେର୍ ପଛେ ଦେଇନେଲି, ନୁନ୍ ଟିକେ ବେଶୀ ଦେଇନେଲି ବେଲେ ନୁନିଆ ଲାଗୁଛେ ବଏଲେ ବେଲକେ ଫେର୍ ମିଲ୍ ମେକର୍ ଯୁଗୁଡ଼େ ପଛେ ମିଶେଇ ନେଲି, ନୁନ୍‌କେ ଘିଚି ନେବା, କମ୍ କରିନେବା ବୋଲି। ତ ଟିକେ ଚୁଡ଼ି ନେଇଯିବାର୍ ଅଛେ ମାର୍କେଟ୍ ଆଡ଼୍, ବେଲେ ହେଥିର୍ ଲାଗି ଜଲ୍ଦି କାମ୍ ଉସରେଇ କରି ଚୁଡ଼ି ନେଇଯିମି। ରନ୍ଧାବଢ଼ା କରି କରି ତାକୁ ବଟେଇ ନେମି ଆଉ ନେଇଯିମି। ତ ଇଟା ମୋର୍ ତରକାରୀ ବି ହେଇଗଲା। ତ କାମ୍ ସାରି କରି ଗଲି ଚୁଡ଼ି, ଆଉ କାଁ କାଣା ଚୁଡ଼ି ଆନିଛେଁ ଯେ ଦେଖ। ଇଟା ବଣ୍ଡଲ୍ ଚୁଡ଼ି ମାନେ ଆନିଛେଁ, ଆଉ ତାକର୍ ପେକିଂ ପୁରା ଟାଇଟ୍ ହେଇଥିସି ବେଲେ ହର୍ବର୍ ତର୍ବର୍ ଥି କିଏ ଘିନି ହେବା ବେଲେ ଦେଇ ନାଇଁ ହୁଏ। ବେଲେ ହେଥିର୍ ଲାଗି ସବୁକେ କାଟି କାଟି ଖୁଲି କରି ଅଲଗା ସୂତା ଥି ମୋର୍ ହିସାବେ ଫିର୍ ବାନ୍ଧି କରି ରଖ୍ସି। ହେଲେ ତାକର୍ଟା ଖୁଲବାର୍ଟା ବହୁତ୍ ଟାଇମ୍ ଲାଗ୍ସି। ତ ଇଟା ଚାର୍ ପଟିଆ ଚୁଡ଼ି ମାନେ ଆନିଛେଁ, ସବୁ ଭଲ୍ ଭଲ୍ ଡିଜାଇନ୍ ବାଛି କରି। ଟାଇମ୍ ବହୁତ୍ ହେଇଯାଇଥିଲା ବୋଲି ଆଉ ନାଇଁ ଆନିନ ବେଶୀ ସାମାନ୍, ଆଉ ବି ଆନବାର୍ ଥିଲା ନାଇଁ ହେଲେ। ତ ଇଟା ସବୁ ଖୁଲି ଖୁଲି ଦେଖ ରଖିନଉଛେଁ। ଇଟା ରାତି ଏ, ଉପର୍ ବେଲି ଇଟା ରାତି ଦୁକାନେ ବସିକରି ଇଟା କରୁଛେଁ। ତ ଇଟା ଥିଲା ଆଜିର ଭିଡିଓ। ଭିଡିଓ କେନ୍ତା ଲାଗଲା ଯେ କହେବେ, ଲାଇକ୍, କମେଣ୍ଟ, ସେୟାର କରବେ। ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିନେବେ। ଆଉ ଏତ୍କି ନ ଭିଡିଓ ଥି। ରନ୍ଧା ବଢ଼ାରଟା ଆଉ ରାନ୍ଧବାରଟା ନାଇଁ ଦେଖେଇନ, ଲମ୍ବା ହେଇଯାଇଥିତା ବହୁତ୍ ଭିଡିଓ ବି, ବୋଇଲେ ହେଥିର୍ ଲାଗି ଆଉ ନାଇଁ କରିନ। ତ ମୋର୍ ଚୁଡ଼ି ମାନେ କେନ୍ତା ଲାଗଲା କହେବେ। ବାଛି ଜାନିଛେଁ କିନି, ଭଲ୍ କରି ଆନିଛେଁ କିନି, ଆଉ ବି ଅଛେ ବେଲେ ଆଉ ବେଶୀର ନାଇଁ ଦେଖେଇ, ଯେତ୍କି ହେଟା ଦେଖେଇବାର୍ କଥା ଗୁଟେ ଗୁଟେ ଦେଖେଇନେଲି, ଯେନ୍ଟା ନୂଆ ଡିଜାଇନ୍ ବାଗିରଟା। ଆଉ ଇଟା ସବୁ ଖୁଲା ଚୁଡ଼ି ମାନେ ଦେଖ, ଏନ୍ତା ଖୁଲି ଖୁଲି ରଖି ନଉଛେଁ। ତ ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯେନ୍ ମାନେ ବି ସବସ୍କ୍ରାଇବ୍ କରିଛନ୍ ତାହାକୁ thank you. Next ଭିଡିଓରେ ଫେର୍ ଦେଖା ହେମା।